ସମସ୍ତଙ୍କୁ ମୋର ନମସ୍କାର। ଆଜି ମୁଇଁ ଗୋଟେ ଏନ୍ତା ଫଲ୍ ବିଷୟନେ କହିବାକେ ଚାହୁଁଛେ, ଯେନ୍ଟା କି ଆମର୍ ଜୀବନନେ ବିଶେଷ ସ୍ଥାନ ରଖ୍ସି। ପ୍ରକୃତିର ବରଦାନ, ନ୍ୟାଚୁରାଲ ଏନର୍ଜି ଡ୍ରିଙ୍କ, ତାର ନାଁ ହେଲା ନଡ଼ିଆ। ନଡ଼ିଆ ଗଛ ଏତେ ଉପଯୋଗୀ ଯେ ତାକେ କଳ୍ପ ବୃକ୍ଷ କହେସନ୍। ନଡ଼ିଆ ଗଛର ସବୁ ଅଂଶ ଆମର୍ କାମ ନାଇଁ ଆଇସି। ନଡ଼ିଆ ଖାଲି ପୂଜା ଆର୍ ଖାଇବାର୍ ଲାଗି ନାଇଁସେ। ଇଟାର କତାରୁ ରସି, ଚଟେଇ, ଗଦି ଆଉ ଇଟାର ଛିଲକାରୁ ଗିନା, ଖେଲଣା ଆର୍ ଶୁଖଲା ନଡ଼ିଆରୁ ତେଲ ପ୍ରସ୍ତୁତ ହେସି। ଆର୍ ତେଲର ବ୍ୟବହାର କାଣା କାଣା ହେସି, ଆପଣ ମାନେ ଭଲ କରି ଜାଣିଛନ୍। ଶୁଖା ନଡ଼ିଆକେ ଶ୍ରୀଫଲ କୁହାଯାଇସି। ତାର ଅର୍ଥ ହେଲା ମଙ୍ଗଲମୟ ଫଲ। ପୂଜା ହଉ କି ଗୃହ ପ୍ରବେଶ ହଉ କି ଯେକୌଣସି ଦେବାଦେବୀର ପୂଜା ହଉ, ନୈବେଦ୍ୟରେ ନଡ଼ିଆକେ ଶୁଭ ମାନା ଯାଇସି। ଯେତେ ସବୁ ଫଲରୁ ସବୁଠାରୁ ବଡ଼ ମଞ୍ଜି ହେଲା ନଡ଼ିଆର। ନଡ଼ିଆ ସମୁଦ୍ରନେ ଭାସି ଯାଇକରି ଅନ୍ୟ ଦେଶରେ ବି ଗଛ ହେଇପାରସି, ତେଣୁକରି ତାକେ ନ୍ୟାଚୁରାଲ ଟ୍ରାଭେଲର ବି କହେସନ୍। ନଡ଼ିଆ ଗଛକେ ମ୍ୟୁଜିକ ଶୁନାଲେ ତାର ଫଲ, ତାର ଗଛ ବଢିଆ ଗ୍ରୋ ହେସି। ଏଟାକେ ମ୍ୟୁଜିକ ଲଭର ବି କହେସନ୍। ପଇଡ଼ ପାଏନ୍ ଦେହର ଲାଗି ବହୁତ ଭଲ, ହେଲେ ଯେତେବେଲ ଯାଏଁ ଡକ୍ଟର କି ବୈଦ ପିଇବାର ଲାଗି ନାଇଁ କହିବେ, ମଣିଷକେ ବୁଦ୍ଧି ନାଇଁ ଆସେ। ଇ ପଇଡ଼ ପାଏନ୍ କେ ଛାଡ଼ି କୋଲ୍ଡ ଡ୍ରିଙ୍କସ ର ପଛେ ଯାଇଛେ ପଡ଼ି। ନଡ଼ିଆ ପ୍ରକୃତିର ଗୋଟେ ଏନ୍ତା ଫଲ, ତାର ଭିତରେ ଥିସି ଶୁଦ୍ଧ ଜଲ। ଯେତେ ଖାଇଲେ ପିଇଲେ ସେତେ ଭଲ। ତାର ଭିତରେ ନରମ ହେଲେ ଉପରେ ମଜବୁତ ଖୋଲ। ତାର ନାଁଟା ପରେ ଶ୍ରୀଫଲ। ନଡ଼ିଆ ଫଲର ତିନିଟା ଆଖି, ନଡ଼ିଆ ଫଲର ତିନିଟା ଆଖି, ସୁଖ ସମୃଦ୍ଧିକେ ଆନସି ଡାକି। Thank you.